ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ରଙ୍କା ଅବତାର ଯୋଗୀ ବଙ୍ଗୀ ଗୋପାଳୁଣି ତୁଲେ। ଆର୍ କରିବଙ୍ଗି ରାସ ଆଜ ଯାଏ ବତ୍ସ ଦୂତିକା ଗୋ ଦୂତିକା। ସଖୀ ଗୋପୀମାନେ ହେଲେ ନାଇଁ ଗୋ ଦୂତିକା। ଏଥକୁ ଉପାୟ କର ମୋହନ, ମନେ ସୁମରି ଧାତାଙ୍କ ବଚନ। ମନ୍ଦ ମନ୍ଦ ହସି ବୋଲନ୍ତି ଦୂତୀ, ମନ୍ଦ ମନ୍ଦ ହସି ବୋଲନ୍ତି ଦୂତୀ, ମନ୍ଦ ମନ୍ଦ ହସି ବୋଲନ୍ତି ଦୂତୀ, କାହାଠାରେ ତୁମର ଭୁଲିଛି ମତି, କାହାଠାରେ ତୁମର ଭୁଲିଛି ମତି, ତପସକୁ ସତେ ମୁଇଁ ଗୋ, ତପସକୁ ସତେ ମୁଇଁ ଗୋ, ଜୀବିତ ମୁଇଁ ଦେବି ଭେଟାଇ, ଦେବି ଭେଟାଇ କେ କଲା କାହ୍ନୁ ଗୋ। ସଖା, ଆମେ ଦୂତୀକେ ଯାଇଥିଲେ ଡାକିଛୁ, ସେ କଥା ନି କହଲେ ଦୂତୀ ଜାନି ନି ପାର। କାଣା କହୁଛ ଯେ, କଲେ କଲେ କହ। ତମର ନା ଆମର କାମଟେ ଅଛି। ତମର ନା ଆମର କାମଟେ ଅଛି, କାଁ କାମ? କରବାର ଅଛି। କାଣା ଗୋ? କବାର ଅଛି ବୋଇଲେ ଗୋ, କରବାର। ଦେଖି ଦେଖି ଠୁକୁଛେ ନା। ବାବୁରେ, ଆଗ ଲୁକି ଲୁକି କରି ଚୁରାଲା ମନ, ତାହାକେ ଦେଖୁଛେ କେତେ ସପନ ଗୋ। ଦିବାନା ମୁଇଁ ଦିଲ ଦେଇଛେ, ହେ ମୋର୍ ସୁନ୍ଦରୀ ଜନକେ ଭଲ୍ ପାଉଛେ। କାହାକେ, କାହାକେ? ଶୁନୁଥ। ଇ କାନ୍ତର ବାଲ୍ଟି କେରେ ଦେ ଶୁନି ପାରବ ଯେନ୍ତା। ବାବୁରେ। ଲୁକି ଲୁକି କରି ଚୁରାଲା ମନ। ତାହାକେ ଦେଖୁଛେ କେତେ ସପନ। ଲୁକି ଲୁକି କରି ଚୁରାଲା ମନ, ତାହାକେ ଦେଖୁଛେ କେତେ ସପନ ଗୋ। ଦିବାନା ମୁଇଁ ଦିଲ ଦେଇଛେ, ହେ ମୋର୍ ରାଧା ମାଇକେ ଭଲ୍ ପାଉଛେ। ଏ ବାବା, ଭାସିଗଲା ରେ। ହେ ମୋର୍ ରାଧା, ହେ ମୋର୍ ସୁନ୍ଦରୀ ମାଇକେ ଭଲ୍ ପାଉଛେ। ଇଆ ନାଇଁ ପଛେ ନା। ଲୁକି ଲୁକି କରି ଚୁରାଲା ମନ, ତାହାକେ ଦେଖୁଛେ କେତେ ସପନ। ଲୁକି ଲୁକି ଚୁରାଲା ମନ, ତାହାକେ ଦେଖୁଛେ କେତେ ସପନ ଗୋ। ଦିବାନା ମୁଇଁ ଦିଲ ଦେଇଛେ, ହେ ମୋର୍ ସୁନ୍ଦରୀ ଜନକେ ଭଲ୍ ପାଉଛେ। ହଏ ମୋର୍ ରାଧା, ହେ ମୋର୍ ରାଧା ମାଇକେ ଭଲ୍ ପାଉଛେ। ପାଇଯିବା। ତ ତମକୁ ଯେନ୍ ମୁଇଁ ଡାକିଛେଁ, ସେ ମୋର୍ ରାଧା ମାଇକେ ଟିକେ ଆନିଦେବ ବୋଲି ତମକୁ ଡାକିଛେଁ ଦୂତୀ, ଯାଅ ମୋର୍ ମାଇକେ ଟିକେ ଆନିଦେବ। ରାଧା। ଟାଇମ୍ ଲାଗି ଟିକେ ସର୍ଟ କରୁଛେ ବୋଲଛେ। ହଁ ଯେ, ରାଧାକେ ତମେ ଭଲ ପାଏସ? ନାଇଁ ଗୋ, ଭଲ ନାଇଁ ପାଏ। ରାଧାକେ ଯଦି ତମେ ଭଲ ପାଏସ, ରାଧାକେ ନାଇଁ ଡାକିରି ମତେ କାହିଁ ଡାକଲ ଇନ? ରାଧାକେ ଭଲ ନାଇଁ ପାଅନ୍ ତ ଆପଣେ, ରାଧା ତାହାକୁ ଭଲ ପାଏସନ୍। ରାଧା ଇତାକୁ ଭଲ ପାଏସନ୍। ତମକୁ ଅସ୍କଟଉଥିବେ। ଆର୍ ସେ ଲେଞ୍ଚିଡ଼ି ମତେ ଭଲ ପାଏସି। ଲେଞ୍ଚିଡ଼ି ତମର ମୁହଁ ହକ୍ସି। ହେଥିର୍ଲାଗି ତୋର ତ ମଲଚିଆ ଦିଶୁଛେ ଗା। ଯେ ଶୁନ ତ। ହଁ ଦୂତୀ। ରାଧାନିକେ ପଠାବାର୍ ଲାଗି ମତେ ଡାକିଛ। ହଁ, ହଁ, ହଁ। ତମର ଦେହେ ଇଜ୍ଜତ ମହତ ଅଛେ କି ନାଇଁ ନ? କାଁ ହେଲା ଯେ? ରାଧାକେ କାଁ ବୋଲସ? ମାଇ ବୋଲସି। ରାଧାକେ ମାଇ ବୋଲସ? ହଁ। ଆର୍ ମତେ କାଁ ବୋଲସ? ମାହିଜି। ଇ ବୁଆ, ହଁ। ମତେ କାଁ ବୋଲସ? ରାଧାକେ ଯଦି ମାଇ ବୋଲସ, ଠିକ୍ ହେ, ମାଇ ମାମୁ ଘରକେ ତ ଭଞ୍ଜା କୁନୁଆ ଯିବାଟା ସିଓର ହେ। ତ ମାଇକେ ନାଇଁ ଡାକିକରି ମତେ କାହିଁ ଡାକଲ? ଆର୍ ମାଇକେ ମୁଇଁ ଭଲ ପାଏସି। ଲାଇ ଲାଗ୍ସି ଗୋ। ହେଥିରେ ଭଣ୍ଡ କଥା କହରେ ପାଷାଣ୍ଡ, ପ୍ରହାର କରଛି ସମାଧାନ କାଣ୍ଡ। ଦେ ବାଜିଲେ ହେବ ରୁଣ୍ଡ ଗୁଣ୍ଡ। ତୁଇ ଗାଈ ହେଇ ତାଲିକା ଛାଡ଼ିଛୁ, ବଲେ କି ଛାଡ଼ିବ ଷଣ୍ଢ। ଆଗୋ ଲାଜେ ହେଲା ଯେ ବିଚରା ନାଇଁ ଡାକି ପାରଲା, ତମକୁ ଡାକଲେ ଗୋ। ତତେ ମୁଇଁ ନାଇଁ କହବା। ସଖା। ମତେ ଏକା କହବାର ପଡ଼ବା। ବାବୁରେ, ଯେ ଦୂତୀ ଷଣ୍ଢ ବୋଲୁଛ। ବୋଲେ ମାଇ ଷଣ୍ଢ କାଏଁ? ବିଦ୍ୟାର ଷଣ୍ଢ। ମାଇ ଷଣ୍ଢ କାଁ ବୋଲୁଛୁ? ସଖା, କଥାରେ ଅଛି ମତେ କାଁ ବୋଲି? ଜ୍ଞାନୀ ସିନା ଜାଣେ ଜ୍ଞାନ ମାର୍ଗର କଥା। ଜ୍ଞାନୀ ସିନା ଜାଣେ ଜ୍ଞାନ ମାର୍ଗର କଥା, ଅଜ୍ଞାନୀ ଜାଣିବ କାହିଁ? ଜ୍ଞାନୀ ସିନା ଜାଣେ ଜ୍ଞାନ ମାର୍ଗର କଥା, ଅଜ୍ଞାନୀ ଜାଣିବ କାହିଁ? ମାଙ୍କଡ଼ କି ଜାଣେ ନଡ଼ିଆ ସ୍ୱାଦ, କୁକୁର ଖାଉଛି ଦହି। ମୂର୍ଖ ସାଙ୍ଗେ କଲେ ଭାବ, କେବଳ ଦୁଃଖ ମାତ୍ର ଏକା ଲାଭ। ମୁଇଁ ଗୁଟେ କୁକୁର। ତମର କଥା। ମୁଇଁ ଗୁଟେ ମାଙ୍କଡ଼। ମୂର୍ଖ ସଙ୍ଗେ କଲେ ଭାବ, କେବଳ ମାତ୍ରକେ ଦୁଃଖ ଲାଭ ବୋଇଲ ନି କେଁ? ଏ ମା, ତୋର କଥା। ମତେ କହେଲ କି ନି କହ? ମତେ କହେଲ କି ନି? ତମର କଥା ହେନ୍ତା ହେଥିର୍ ଲାଗି। ମୋର କଥା ହେନ୍ତା, ସମଝିନି ବୋଲି କୋ ଇଶାରା କାଫି ହେ। ମତେ ଡାଇରେକ୍ଟ ନାଇଁ କହି ଇନଡାଇରେକ୍ଟ କହୁଛ। ତମକୁ ଟିକେ ଲଜ୍ଜା ଲାଗବାର କଥା। ଏଡ଼େ ବ୍ରହ୍ମ ଜ୍ଞାନୀ ଥିଲ ଗୋ କହ୍ନେଇ, ବଙ୍ଗ ଦେଶେ ତୁମେ ରହି। ପଛାଡ଼ୁ କରି ତ ଚୁଟୁକି ଯାଉଛେ, ଶୁନାଇ ପାଉଛୁ ତୁଇ। ଯେ ମୁଇଁ ଯାହାକେ ବି କହେସି, ପ୍ରଥମେ କ୍ଷମା ମାଗସି। ତମକୁ କ୍ଷମା ନାଇଁ ମାଗବା। ଦର୍ଶକ ମାନକୁ, ଆଜ୍ଞା ମାନକୁ, ବବା ମାନକୁ, ଭାଇ ମାନକୁ, ଦାଦା ମାନକୁ ମୁଇଁ କ୍ଷମା ମାଗୁଛି ଯେ ଖରାପ ନାଇଁ ବୁଝବେ। ଶୁନାଇ ପାଉଛୁ ତୁଇ ରେ ବେଶ୍ୟା କୃଷ୍ଣ, ଶୁନାଇ ପାଉଛୁ ତୁଇ, ଶୁନାଇ ପାଉଛୁ ତୁଇ ରେ ଚୋର ମୁହା ଚଠେଲି ଚାଟୁ, ଇନ ଶୁନାଇ ପାଉଛୁ ତୁଇ। ତମେ ଗୁଟେ ବେଶ୍ୟା, ତୁମେ ଗୁଟେ ଚୋର, ତୁମେ ଗୁଟେ ମଳରିନ, ତମେ ଗୁଟେ ହଉଛ କପଟିଆ। ଓ ଭଗବାନ ମାନେ ଏନ୍ତା ବେଶ୍ୟା ହେଲେ ବେଲେ ଆମେ କେନ୍ତା କରମୁ ସିନେ ହୋ? କୃଷ୍ଣ ପରି ବେଶ୍ୟା ତ କୌଣସି ଭଗବାନ ହିଁ ନାଇଁ ନ। ସଖା, ବାବୁରେ, ଯେ ଆମକୁ ଯେନ୍ କହୁଛେ ବାବୁରେ, ଚାଲି କହୁଛେ ସୁନିକେ, ଯେ ତୋର ପଜାରେ ଗୁଟେ କଢ଼ାଟେ ବୋଲି କରି। କିନ୍ତୁ ଚାଲି ପଜାକେ ଦେଖିଲେ କେତେ ବାହାରବା ଯେ ବୁଝାମି ଟିକେ ହେଟା। ତମେ ମତେ କେନ୍ତା କହେଲ? ତମରଟା ଶ୍ରୀମୁଖ, ମୋରଟା ଥୁତୁନା କେଁ? ଏ ମତେ ହିନିସ୍ତା କରୁଛୁ ଗୋ, ହିନିସ୍ତା କରୁଛୁ ଗୋ, ହିନିସ୍ତା କରୁଛୁ। ନାଇଁ, ଚୁମା ଦେମି। ଏ ମତେ ହିନିସ୍ତା କରୁଛୁ, କଥାକେ ଚୁଡ଼ି। ତୁତି ସହି ଲୋଭ କରି, ତୁତି ସହି ମୋର ସୁନା ଗୁରି। ବାବୁରେ, ଦିନେ ତୁତି କାଁ କରିଥିଲେ? କାଁ କଲେ? ଆର୍ ସଖୀ ଗଣ ମତେ ଗରବେ ଗୋ। ଜଣେ ବସିଥିଲା ସରବେ ଗୋ, ଉଲଗ୍ନ ଯେ, ଉଲଗ୍ନ ଯେ, ଉଲଗ୍ନ ଥିଲା ସରବେ। ବାବୁରେ, ଦିନେ ଗୋପୀମାନେ ଗର୍ବ କରି କରି ଯୌବନ ଉରାଟ କରି କରି ଯମୁନାକେ ଗାଧେଇଥିଲେ, ଯେ ଉଲଗ୍ନ ଅବସ୍ଥାରେ ଗାଧେଇଥିଲେ, ହେନ୍ତା ଭଗବାନ ବି ଜାଣିଛ। ହେଥିଲାଗି ପାଏନ୍କେ ଗଲେ କପଡ଼ା ଖଣ୍ଡେ ହେଲେ ଆମେ ଉଲଗ୍ନ ହେଇକରି ପାଏନ୍ ଭିତରକେ ଢୁକିଥିଲୁ। କେନ୍ତା? ତମେ ଦେଖିଥିଲ? ଆରେ ଆମେ ମାଝି ଜାଏତ୍, ଆମର ଇଜ୍ଜତ ନଉଛନ୍। ଆମେ ଯଦି ବନ୍ଧକେ ଗାଧି ଗଲେ, କପଡ଼ା ଲତା ନେଇକରି ଘାଟେ ରଖସୁଁ, ସାୟାଟେ ହଉ କି ଶାଢ଼ୀ ହଉ, ଭିଡ଼ି ହେଇକରି ପାଏନ୍ ଭିତରକେ ଯାସୁଁ। ଆର୍ ତମର ବାଗିର୍ ମଇଦାନ ହେଇକରି ନାଇଁ ଯାଉ। କହିଲେ ଲାଜ ଲାଗବା। ତମେ ଯଦି ଇଜ୍ଜତ ବି କରବ ନ, ମୁଇଁ ବି ନାଇଁ ଛାଡ଼େ। ତମେ ଯେନ୍ତା ଚଡ୍ଡିଟେ ପିନ୍ଧିକି ପାଏନ୍ ନ ଝପେସ, ହେନ୍ତା ଆମେ ନୁହେଁସି। ଆମେ ସେଟା ମତେ ଟେନସନ କଲେ ମୁଇଁ ବାହାର। ଆମେ ସେ ସୁଇମିଂ ସୁଟ୍ ପିନ୍ଧିକରି ଗାଧସୁଁ। ବାବରେ। ହାଫ ପ୍ୟାଣ୍ଟ, ଏଡେ, ଏଡେ। ଆର୍ ଗୋପୀମାନେ ମତେ ଗାରବେ ଗୋ। ଜଣେ ବସିଥିଲେ ସରବେ ଗୋ, ଉଲଗ୍ନ ଯେ ଥିଲା ସରବେ। ଦ୍ରୌପଦୀ ଡାକିଲା ସେ, ଦ୍ରୌପଦୀ ଡାକିଲା ସେ, ଦ୍ରୌପଦୀ ଡାକିଲା। ଆଗୋ କୌରବର କୂଟ କପଟରେ ପଡ଼ି, କୌରବର କୂଟ କପଟରେ ପଡ଼ି ଗୋ, ଦୂତୀ ସହି ଲବଙ୍ଗ କରି, ଲବଙ୍ଗ କରି ମୋର୍ ସୁନା ଗୁରି। ବାବୁରେ, ଜଣେ ଗୁଟେ ସାମାନଟେ ଆନି ପକାସି ଚୁରେଇ କରି, ଆର୍ ଯେ ପାଞ୍ଚ ଲୋକକେ ବାଣ୍ଟି ଦେସି, ତାହାକେ ଚୋର୍ ବୋଲି କୁହା ନି ଯାଏ। ତମେ ଚୁରେଇ କରି ଆନଲ, କାହାକେ ବାଣ୍ଟଲ ହେ? ମତେ ଦେଲେ ସେ ତମର ସେ କାଣା ଯେ ଶାଢ଼ୀ ସୁରା। ଶାଢ଼ୀ ଆର୍ ସାୟା ଦେଇଥିଲେ। ତମେ ପିନ୍ଧଲ? ମୁଇଁ ନାଇଁ ପିନ୍ଧିନି, ମୋର୍ ମାଇଝି ଲାଗି ନେଇ ଦେଇଥିଲେ। କାହାକେ ଦେଇଥିଲ? ଦ୍ରୌପଦୀର ମାନ ରଖଲ, ନାଇଁ କେଁ? ଦ୍ରୌପଦୀକେ ଯେ ଦେଲ, ଆଗ ମହାଭାରତ ଯୁଦ୍ଧ ଚାଲଲା ବେଲକେ ଦ୍ରୌପଦୀକେ ତମେ ବସ୍ତ୍ର ଦାନ କରିଥିଲ, ନାଇଁ କେଁ? ଇ ଦ୍ରୌପଦୀକେ ମହାଲିଆ ନାଇଁ ଦେଇ, ଜାନିଛ ତ? ତମେ ଯେତେବେଲେ ମହାଭାରତ ଯୁଦ୍ଧ ଚାଲିଥିଲା, ଆଗ କପଟିଆ, ତମର ପରି କପଟିଆ ବି ନାଇଁ ନ, ବେସୁଆ। ବାର ବାର କହେମି, ରିପିଟ କରି କରି କହେମି। ଯେ ତମେ ଯେତେବେଲେ ମହାଭାରତ ଯୁଦ୍ଧ ଚାଲିଥିଲା, ତମେ କାଁ କଲ? ସୁଦର୍ଶନ ଚକ୍ର ଧରଲ, କିନ୍ଦ୍ରାଲ, କିନ୍ଦ୍ରାଲ, ଛେଦି ଦେଲାକେ ଇ କୃଷ୍ଣର ଆଙ୍ଗୁଠ ଟିକେ କଟିଗଲା। ଯେତେବେଲେ ଆଙ୍ଗୁଠ କଟିଗଲା, ଦ୍ରୌପଦୀ କେନ୍ତା କଲେ ମାମୁଁ? ତୋର ନଖେ ବଡ଼ ରୋଗ ହେଇଛେ, ନଖେ ଦେଖୁଛୁ? ନଖେ ବଡ଼ ରୋଗ ନାଇଁ ହେବ। ଦ୍ରୌପଦୀ କେନ୍ତା କଲେ? ନିଜର ଶାଢ଼ୀକେ ଚିରି ଦେଲେ ଆର୍ କୃଷ୍ଣର ଆଙ୍ଗୁଠ ନ ଯାଇକରି ବାନ୍ଧିଲେ ବୋଲି ଦ୍ରୌପଦୀକେ ବସ୍ତ୍ର ଦାନ କଲେ। ତମେ ହେଲେ କାଁ ମାହାଲିଆ ଦେଇଛ? ପଇସା ଦେଇଥିଲେ ବାଲ ନାଇଁ ହେଲେ। ଆରେ ସେ ମାନସ ଦାଦା କିଛି ମୁଦ୍ରା ଦେଇଛନ୍, ତାଙ୍କର ଚଲାପଥରେ ପୁଷ୍ପ ବୃଷ୍ଟି ବଲାନ୍ତି ଦେବା। ହରି ହରି। ସେହି ମା ଛତ୍ରକାଳୀ ଛତ୍ର ଘୋଡ଼ାଇ ରଖିଦେ ବଲାନ୍ତି ଦେବା। ବାବୁରେ, ଆର୍ କାଁ ବୋଲିଥିଲେ? ଆର୍ ଭେସୁଆ ବୋଲିଥିଲେ ବୋ। ଭେସୁଆ ନାଇଁ, ବେସୁଆ ବୋଲ। ଭେସୁଆ। ସଖା। ଲାଜ ଲାଗଲା। ହେତି କାଁ ଲାଜ? ସତ୍ କଥା କେ। ସଖା। ହଁ। ଏ ମତେ ଦେଖ ହେ ମୁଁ ବୁଝାଇ। ମତେ କଥା ପଦେ ବୁଝାଇ ଦୂତୀ ସହି। ଦେଇଦେବ ଟିକେ ମାଇକ୍ରୋ। ଆ ଧରିଥ। ନାଇଁ କା, ତମେ ତ ଯେନ୍ଟା ମୋର୍ ମନରେ ଡାଉନ ହଉଛେ ବୋଲି କହୁଛେ, ହେଲା, ମୁଇଁ ଯେନ୍ଟା ଧରଲେ ଚଲସି। ଏ ମତେ କଥା ପଦେ କହେ। ଠିକ୍ ଅଛି। ମତେ କଥା ପଦେ କହେ ବୁଝାଇ ଗୋ ମୋ ଦୂତୀ ସହି। ମୋର୍ ମନରେ ସନ୍ଦେହ ଲାଗଇ। ଆଗୋ ଭଗବକେ ବିହା ହେଲୁ, ଛୁଆ ପିଲା ନାଇଁ ପାଏଲୁ ଗୋ, ତୁଇ କେବେ ସୁଖ ନାଇଁ ପାଏଲୁ। ଇ ଭକୁଆଟା ଗୋ, ମତେ କେଭେ ଛୁଆ ପିଲା ନାଇଁ ହୁଏ, ମୁଇଁ କେନ୍ ବାଞ୍ଝେନ୍ଟା? ଛୁଆ ପୁତା ନାଇଁ ହେଉତା ବେଲେ। ମୋର୍ ଛୁଆ ପିଲା କେତେଟା ଜାନିଛ? 11ଟା କ୍ରିକେଟ ଟିମ୍ ବନେଇଛେ। ବୁଆର ଧନ୍ୟ ଗୋ ମା ତମର ଜୀବନ। କେନ୍ ହସ୍ପିଟାଲ ହେଇଥିଲେ ଯେ ନର୍ମାଲ କେ ସିରିୟସ ଫେର୍ କେ ଯେ ମହା। ବାବୁରେ, ତ ଦୂତୀ ଭୈରବକେ ବିହା ହେଇଥିଲେ ସତ୍ କଥା। ଯେ ଭୈରବ ମରିଯାଇଥିଲେ ବାବୁରେ। ହଁ। ଦୂତୀ ବିଧବା। ବିଧବା। ହଁ। ତ ରାଣୀ, ଓ ରାଣୀ। ଦୂତୀ, ର, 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 ଆଗ କଥା ଟିକେ। ଫାଇଦା କାହିଁ ଉଠଉଛୁ ରେ? ଯେ ଯେତେବେଲେ ତୋର ବିହା ହେବାର କେତେ ବରଷ ହଉଥିଲା ତୋର ପତି ମଲା ବେଲକେ? 4 ବର୍ଷ ହଉଥିଲା। ଦୂତୀ ବିହା ହେବାର 4 ବର୍ଷ ହଉଥିଲା, ତାକର ପତି ମରିଗଲେ। ଯେନ୍ ମରିଗଲେ, ଛୁଆ ପିଲା ନି ହେଇਥੇ ଆର୍ ମଲେ। ଛୁଆ ପୁତା ନି ହେଇਥੇ ଆର୍ ମରିଗଲେ। ବେଲେ ପହେଲା ବାଞ୍ଝେନ ହେଲ। ମତେ ଫୋନ କରବା କଥା ମା। ଯେ ତମର କାଁ କଲା? ପହେଲା ବାଞ୍ଝେନ ହେଲ ତ? ହଁ। ତାପରେ ରାଣୀ ହେଲ। ହଁ। ଆଗ ଯଦି ବି ଛୁଆ ପାଇଲୁ, ତାହେଲେ ବିଟପି ହେଲୁ ଗୋ। ଅଙ୍ଗୁଠ କୁଚି କରାସବ ନାଇଁ, ମତେ ବୋଲୁଛ। ଆମକୁ କାଁ ବୋଲିଥିଲେ? କାଁ ବୋଲିଥିଲେ? ପେଶୁଆ, ଚଠା, ଚାଟୁ। ରାଣୀ ମେହେର ଛୁଆ ପାଇଲେ ଲୋକ କାଁ ବୋଲବେ, ପଚରା ଟିକେ। ବିଧିର ବିଧାନ। ଆଲୋ ବାବୁ, କର୍ମର ଲେଖନ କେ କରିବ ଆନ? କର୍ମେ ଥିଲେ ଯାକ ଛାର୍ରି ହେସନ୍, କର୍ମେ ଥିଲେ। ତମେ ଛର୍ରାନ, ତମର ପିଲାମାନେ ସେ କେନ୍ତା ଗୋ? ତିନଟା ଚାରଟା କେ ଟ୍ରାନ୍ସଫର କରିଦେସନ୍। ଡ୍ରାଇଭର ଆମେ ଲୋକ ବେଲେ। ପିଲାମାନେ ତ ଜହ, ଆମର ମାଇଝି ଟୁକେଲ ରାଣୀ ହେଲେ କି ଛାର୍ରି ହେଲେ ଆର୍ ଗୁଟେ ଘରେ ବାନ୍ଧି ଦେସନ୍। ପିଲାମାନେ ଆଜ୍ ଇନେ ଗୁଟେ ଲାଇନ ମାରବେ, ଇନଟା ଗଲା 5 ମିନିଟ, ହେନଟା ଗଲା 10 ମିନିଟ, କାଲକେ ହେନ ଗୁଟେ ସେଟିଂ କରବେ। ଯେତେବେଲେ ଯେନ୍ ଗାଡ଼ି ଚଲାଲା। ତତେ ମୁଇଁ ସିଧା ଘରକେ ନେମି ବୋଲବା, ତାକେ ଚଢ଼େଇ ଦେବେ, ବୁନ୍ଧୁ ଦେବେ ଛେଦି। ରାମ ନାମ ସତ୍ୟ ହେ ବୋଲବା। ହଁ, ବେସ୍, କେନ୍ତା ଡାଇରେକ୍ଟ ପଡଲା। ବାବୁରେ, ତ ଇମାନେ ତ ରାଣୀ ମେହେର ଛୁଆ ପାଇଛନ୍, ଫେର୍ ବି ଆମକୁ ଖରାପ କଥା କହୁଛେ, ତମକୁ ଲାଜ ଲାଗବାର କଥା କହ। ତମକୁ ଲାଜ ଲାଗବାର କଥା ଆଜ୍ଞା। ସଖା, ଆଗ ଯଦି ବି ଛୁଆ ପାଇଲୁ, ତାହେଲେ ବିଟପି ହେଲୁ ଗୋ, ତାହେଲେ ବିଟପି ହେଲୁ। ସେ ଛୁଆ ନାମ କହେବୁ ବୁଝାଇ, ସେ ଛୁଆ ନାମ କହେବୁ ବୁଝାଇ ଗୋ ମୋର ଦୂତୀ ସହି। ଆର୍ ଗୋପପୁରେ କହେସନ୍ ଘଇତା ଖାଇ। ତମକୁ ଭଲ୍ ଲାଗୁଥିବା ନାଇଁ? ସତ୍ କଥା କେ ତମେ ଲାଜେ ନି ବୋଲ, ଆମେ ଲାଜେ। ଆଗୋ, ଇ ସବଲେ ଘଇତା ଖାଇ ରାଣୀ ଛାର୍ରି ବୋଲଛେ। ତମରଟା ତମେ ସମ୍ଭାଲ, ନିଜର କପଡ଼ା ନିଜେ ସଲକ, ତାପରେ ଲୋକକୁ କହବ ତମର କପଡ଼ା ସଲକ ବୋଲି। ନବ ନବୀନା ସୁନା ବରନା, ଏ ମତେ କହେବୁ ଗୁଟେ କଥାଟେ। ତମେ କାଣା ପଚରାବ? ଆଗ ଦୂତୀ ବୋଲି ନା କେ ଦେଲା ତତେ? ଆଗ ଦୂତୀ ବୋଲି ନା କେ ଦେଲା ତତେ? ଆଗ ଦୂତୀ ବୋଲି ନା କେ ଦେଲା ତତେ? ନବ ନବୀନା ସୁନା ବରନା, ମତେ କହ ଗୁଟେ କଥାଟେ। ନବ ନବୀନା ସୁନା ବରନା, ମତେ କହେବୁ ଗୁଟେ କଥାଟେ। ସଖା, ଦୂତୀ ତ ଜନ୍ମ ହେଲେ, କାଁ ଦିନେ ଜନ୍ମ ହେଲ ତମେ? କାଁ ଦିନେ ଜନ୍ମ ହେଲି? କାଁ ଦିନ ଗୁଟେ ହେନ୍ତା ଦିନଟେ ଥିବା। ବାର କାଁ ବାର ଜନ୍ମ ହେଲ ବୋଲଛେ। ହଁ, ଠିକ୍, ଠିକ୍। ବାର କେନ ବିୟର ବାର ଆରୁ। ବାବୁରେ, କାଁ ଦିନ ଜନ୍ମ ହେଲେ ଦୂତୀକେ ନାଁ ବୋଲି, ନାଁ ଦୂତୀ ନାଁ କେ ଦେଇଥିଲା? ବେସ୍, ବେସ୍। ଆଗ ମାତା ପିତା ନାମ ତୋର କହ ବୁଝାଇ, ମୋର ଦୂତୀ ସଖୀ। ପତି ପୁତ୍ର ନାମ ଦେବୁ ବତାଇ ଗୋ, ଆଗ ମୋର ଚାନ୍ଦ ମୁହିଁ। ତମର ମା ବୁଆର ନାଁ କାଣା କହେବ? ତମର ଛୁଆ ପିଲାର ନାଁ କାଣା କହେବ? ତମେ କାର ଆଡୁ ଛୁଆ ପାଇଛ ତାର ନାଁ ବି କହେବ। ତମେ ଇନ ସରପଞ୍ଚ କାଁ ବୋଲଛେ? ସେ ଛୁଆ ମାନେ କେନ ଅଛନ୍ କହେବ, କାଁ କାଁ କାମ କରୁଛନ୍ ବି କହେବ। ତମର ଭାଇଟାର ନାଁ କହେବ। ଇ ପଞ୍ଚାୟତର ସରପଞ୍ଚ ତମେ ବେଲେ ହେଲା। ସରପଞ୍ଚ ମେମ୍ବର ହେ। ହେ ମେମ୍ବର। ତମର ଘଇତାର ନାଁ କହେବ, ତମର ସ୍ୱାମୀର ନାଁ, ତମର ହଜବେଣ୍ଡର ନାଁ, ତାପରେ ତମର କାଣା ଯେ, ତମର ଇନ ସାକ୍ଷୀ ଗୋପୀନାଥ ତ କେତନି କେ ଦଉଛନ୍? ବାବୁରେ, ସେ ଛୁଆ ମାନେ କେନ ଅଛନ୍, କାଁ କାଁ କାମ କରୁଛନ୍, ଇଟା ସବ୍ କହେବ ଦୂତୀ। ଯେ ତାର ଆଗରୁ ବଡ଼ ହେଲେ ନ କି ପିଉଛନ୍ ତାହେଲେ ବି କହ। ସେ ବବା ବହୁତ ବେଲେ ଗୁଟେ ପଚରିଥିଲେ, ତାପରେ ତମେ କହେବ ଦୂତୀ। କାଣା ପଚରିଥିଲେ? ଯେ ବବାର ପ୍ରଶ୍ନ ଥିଲା, ଧରିଛେ ସେ କାମ। ହଁ, ଧରି। ଲଭ୍ ଲେଟର କାଁ ହୋ? ମା ହରେ। ହେଇଥିବା। ଶ୍ରୀକୃଷ୍ଣଙ୍କ ପ୍ରାସାଦ ଶ୍ରୀଦାମାଙ୍କ ସହିତରେ ଭଗବତୀ ରାଧାଙ୍କର ଭୀଷଣ କଳହ କାହିଁକି ଉତ୍ପତ୍ତି ହୋଇଥିଲେ, ଏହା କେଉଁ ଯୁଗରେ ବା କେଉଁ ଜାଗାରେ ଭଗବାନ ଶ୍ରୀକୃଷ୍ଣ କିପରି ସମାଧାନ କରିଥିଲେ? ଏଟା ତ ବାବୁରେ, ଯାହା ଜାନିଥିମା କହେମା ଆଜ୍ଞା, ଭୁଲ ବି ହେଇପାରେ। ବାବୁରେ, ଶୁଣ ଶୁଣ ସୁଖୀ ଜନ ଦେଇ କରି ମନ, ଯାହା ପଚାରିଲ ମତେ କରହ ଶ୍ରବଣ, ଯାହା ପଚାରିଲ ମତେ କରହ ଶ୍ରବଣ। ବାବୁରେ, ତ କାଣା ହେଇଛେ? କାଣା ହେଇଛେ? ଆଗୋ ସୁଦାମା ଯେ ଶ୍ରୀକୃଷ୍ଣ ଦେଖ ଚନ୍ଦନ ବନରେ। ଆର୍ ଶ୍ରୀକୃଷ୍ଣ ଯେ ପୀରତି କରେ ବିରଜା ସଙ୍ଗତରେ। ଯେ ଶ୍ରୀକୃଷ୍ଣ ସୁଦାମା ଯାଇଥିଲେ ଚନ୍ଦନ ବନରେ, କେନ୍ ଜାଗା ନା ବୋଲିଥିଲେ ଆଜ୍ଞା? ଚନ୍ଦନ ବନରେ ସେମାନେ ପୀରତି କରିଥିଲେ ଯେ ଦ୍ୱାର ଜୁଗିଥିଲା ସୁଦାମା। ଯେ ଆସିକରି ଗୋପୀମାନେ ରାଧାଏ କହିଦେଲେ ଯେ ବିରଜା ଆର୍ କୃଷ୍ଣ ତାକର ପୀରତି ଚାଲିଛେ ଚନ୍ଦନ ବନରେ। କେନ୍ତା ବେଶ ନାଇଁ। କେନ୍ତା କରବୁ ଦେଖ ବୋଇଲେ। ଯେ ସଖା ସେନୁ ରାଧା ରିସ୍ମି ହେଇକି ଆସଲା, ଚଲ, ଆମର ସୁଦାମାକେ ଅଭିଶାପ ଦେଇଥିଲା ଯେ ତୁଇ ଅସୁର ହେଇଯା ବୋଲି କରି। ଆଗୋ ଜଳନ୍ଧର ବୋଲି କରି ତାହାର ଯେ ନାମ। ଆର୍ ବରାହ କଳ୍ପ ସୁବାହୁ ଯୁଗେ ଯେ ଜାଣ। ଆମେ ସୁବାହୁ ଦ୍ୱାପର ଯୁଗେ ରାଧାକୃଷ୍ଣ ଭେଟ ହେଇଛୁ। ତ ଇଟା ଯେନ୍ ଅଛେ ଯେ ବରାହ କଳ୍ପ ସୁବାହୁ ଯୁଗେ। ତ କେନ୍ ଜାଗା ନେ ବୋଲତେ ଚନ୍ଦନ ବନ, ତାପରେ କେନ୍ ଯୁଗ ବୋଲତେ ସେଟା ଆମର ବରାହ କଳ୍ପ ସୁବାହୁ ଯୁଗେ। ଆର୍ ଗୁଟେ କଥା ଯେ କେନ୍ ପୁରାଣର କଥା। ଆଗୋ ବ୍ରହ୍ମ ବୈବର୍ତ୍ତ ପୁରାଣ ଦେଖିବ ରେ ଧନ। ଆର୍ ପଦ ପଦ କରି ଲେଖେ ଦିବାକର ହୀନ। ତ ବାବୁରେ, ତ ଇଟା ବ୍ରହ୍ମ ବୈବର୍ତ୍ତର କଥା, ତ ଅନେକ ପୁରାଣର ଅନେକ କଥା ଥାଇପାରେ, କିନ୍ତୁ ଇଟା ବ୍ରହ୍ମ ବୈବର୍ତ୍ତର କଥା, ଯେନ୍ଟା କି ଶ୍ରୀକୃଷ୍ଣଙ୍କ ପ୍ରାସାଦ ବୋଲେ ଗୋଟେ ଘର, ତାର ଅର୍ଥ ଗୋଟେ ଘର। ସେ ଘରେ ବିରଜା ଆରୁ କୃଷ୍ଣ ରତିକ୍ରୀଡ଼ା କରୁଥିଲେ। ସୁଦାମା ବାଟେ ଜୁଗିଥିଲା, ରାଧା ତାହାକେ ଅଭିଶାପ ଦେଇଥିଲେ, ଯେ ଅଭିଶାପ ଦେଇଥିଲେ କାଁ ବୋଲି, ତୁଇ ଗୋଟେ ଅସୁରଟେ ହେଇଯା ବୋଲି ଅଭିଶାପ ଦେଇଥିଲେ। ସେ ଜଳନ୍ଧର ହେଇଥିଲା। କେନ୍ ଯୁଗରେ? କେନ୍ ଯୁଗରେ ବାବୁରେ? ବରାହ କଳ୍ପ ସୁବାହୁ ସେ ଯୁଗ ଲାଗିଥିଲା। ବ୍ରହ୍ମ ବୈବର୍ତ୍ତ ପୁରାଣ ଚନ୍ଦନ ବନରେ ଇ କେଲିଟା ହେଇଥିଲା। ଆଜ୍ଞା, ଯଦି ହେଇଥିବା ବୋଇଲେ ତ ହଁ, ହଁ ବୋଲବେ, ନାଇଁ ହେଲେ କାଁ କରମା। କିନ୍ତୁ ଏଟା ବ୍ରହ୍ମ ବୈବର୍ତ୍ତର କଥା। ବାବୁରେ, ଏ ନବ ନବୀନା ସୁନା ବରନା, ମତେ କହ ଗୁଟେ କଥାଟେ। ନବ ନବୀନା ସୁନା ବରନା, ମତେ କହ ଗୁଟେ କଥାଟେ। ଆଗ ଦୂତୀ ବୋଲି ନା କେ ଦେଲା ତତେ? ଆଗ ଦୂତୀ ବୋଲି ନା କେ ଦେଲା ତତେ? ଆଗ ଦୂତୀ ବୋଲି ନା କେ ଦେଲା ତତେ? ନବ ନବୀନା ସୁନା ବରନା, ମତେ କହ ଗୁଟେ କଥାଟେ। ଏ ମତେ କହ ଗୁଟେ କଥାଟେ। ଆର୍ ଗୁଟେ ପ୍ରଶ୍ନ ଥିଲା ଯେ, ଦୂତୀ ସାରା କହି ସାରଲେ, କହେମା। ତ ଅଷ୍ଟ ପାଣ୍ଡବ ବଂଶୀକେ କୃଷ୍ଣ ଭଗବାନ ବିହା ହେଇଛନ୍, କିନ୍ତୁ ରାଧା ସାଙ୍ଗେ କାଁ କରି ରହିଲେ ଆର୍ ରାଧା କୃଷ୍ଣ କାଁ କରି ଲେଖା ହେଲା? ତ ସତ୍ୟଭାମା କୃଷ୍ଣ ହେବାର କଥା, ରୁକ୍ମିଣୀ କୃଷ୍ଣ ଲେଖବାର କଥା, ରାଧା କୃଷ୍ଣ କାଁ କରି ଲେଖଲେ, ସେ କଥା ଗୁଟେ ପଚାରିଥିଲେ ଯେ ଦୂତୀ ଗୋ, ଆମେ ଯେନ୍ଟା ପଚାରିଛେ ସେଟା କହ, ତାରପରେ ଆମେ ସେଟା ଚେଷ୍ଟା କରମା। ନମସ୍କାର। ଗେମ୍ଟେ ଲାଗଲି। ବାବା ବି ବାବା ନାଇଁ ହେଇପାରେ। ହେଁ? କହ, କହ, କହ। କହବାର ପଡ଼ବା। ଗେମ୍ଟେ ଲାଗଲି ବୋଲି ଯିବୁ। ଇଟା ଗେମ୍ ନାଇଁ ସେ ଗୋ। ଯେନ୍ଟା ବି ଜାନିଛ କହ, ନାହେଲେ ମୋର୍ ମାଇକେ ଆନି ଦିଅ। ବାଢେ ଆଡେ ଅଛି ଦେଖ। ମାଇ, ତମେ ଏଡ଼େ ମାଇ ରସିଆ କେଁ ଗୋ? ମାଇଝି ମୁହାଁ କାହିଁ କର? ବୁଆ, ମାଇଝି ଲାଗି ଜୀବନ ଯାଉଛେ, ନି ହେଲାନ। ବୁଆ।